ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଇନେ ଦେଖୁନ୍, ଆଜି ମୁଇଁ ଇଟା ରାନ୍ଧୁଛେଁ ଚାଣ୍ଟି ଶାଗ୍। ଆଉ ଚାଣ୍ଟି ଶାଗ୍‌ରେ ଶିମ୍ବ, ବାଇଗଣ, ବଡ଼ି, ପାତଲଘଣ୍ଟା ଦେଇକି ରନ୍ଧା ହେସି। ଆଉ ନାଁଟା ଶାଗ୍ ବଲୁନ୍ ତ, ବାକି ଖଟା ବାଗିର୍ ଲାଗ୍ସି, ସତ୍ କହେବାର୍ ଲାଗି ଗଲେ। ଆଉ ବାଛବାରଟା ବହୁତ ପେରପେଞ୍ଚ। ତ ମା ଏଟା କାଲିଠାନୁ ବାଛି ବୁଛା କରି ରଖିଦେଇଥିଲେ। ଆଉ ଏଟା ଆଗର୍ ଭିଡିଓଟେ। ଆଉ ଇନେ ଦେଖୁନ୍, ଶିମ୍ବ ଆଉ ବାଇଗଣକେ ହଲ୍ଦି ଟିକେ, ଲୁଣ ଟିକେ ଦେଇକରି ମୁଇଁ ସିଝେଇ ଦଉଛେଁ। ଆଉ ଇଆଡ଼େ ଟମାଟୋକେ, ଖଟା ଯେନ୍ତା କରସୁଁ ହେନ୍ତା ଏକା, ବଏଲେ ମୁଇଁ ଲୁଣ ଆଉ ପାଣି ଟିକେ ଦେଇକରି ଯେନ୍ତା ବିଲି ଯିବା ଟମାଟୋ ହେନ୍ତା ଏକା କରୁଛେଁ। ଆଉ ଇଆଡ଼େ ଶିମ୍ବ ଆଉ ବାଇଗଣ ସିଝି ଗଲାନ, ଆଉ ଇଆଡ଼େ ସବୁ ଟମାଟୋ ବି ଆମର୍ ପୁରା ବିଲି ଗଲାନ ଦେଖୁନ୍। ତ ମୁଇଁ ଟମାଟୋରେ ଇହାଦେ ପକେଇ ଦଉଛେଁ ସିଝିଥିଲା ଶିମ୍ବ ଆଉ ବାଇଗଣକେ। ଆଉ ଭଲସେ ଟିକେ ଏଟାକେ ମିଶେଇ ଦେମା। ବହୁତ ଭଲ୍ ଲାଗ୍ସି, ଏନ୍ତା କରି ଘାଏ ରାନ୍ଧି ଦେଖିବେ। ଆଉ ଭାବୁଥିବେ ଏଇଟା କେନ୍ତା ଲାଗୁଥିବା, ନାଁଟା ଖାଲି ଶାଗ୍ ବୋଲିକିରି, ପ୍ରକୃତ୍ ସତେ ବାକି ଟେଷ୍ଟି ଲାଗ୍ସି। ଆଉ ତାର୍ ସାଙ୍ଗେ ମୁଇଁ ଆଜି କରୁଛେଁ ଏଇଟା ଆଳୁ ଆଉ ପଣସ ତରକାରୀ। ତ ପଣସ ପାଏ ଏକା ଆନିଥିଲେ, ତ ଏଥିରେ ଛୁଆମାନଙ୍କୁ ଟିକେ ହେତ୍କି ଭଲ୍ ନାଇଁ ଲାଗେ, ତ ତାକର୍ ଲାଗି ମୁଇଁ ଆଳୁ ଟିକେ ଦେଇଛେଁ। ଆଉ ଟିକେ ଭଲସେ ଫୁଟିଗଲା ଟମାଟୋ, ବାଇଗଣ, ଶିମ୍ବ, ତ ଇହାଦେ ମୁଇଁ ଚାଣ୍ଟି ଶାଗ୍‌କେ ଧୁଇକିରି ତାର୍ ଉପରେ ପକେଇଦେଲି। ଆଉ ତାର୍ ସାଙ୍ଗେ ଇଆଡ଼େ ଭାଜୁଛେଁ ଆଳୁ ଆଉ ପଣସକେ ବି। ତ ଚାଲିଛେ ରନ୍ଧା ଦୁହି ଆଡ଼ୁ। ଭଲସେ ଟିକେ ଚାଣ୍ଟି ଶାଗ୍‌କେ ମୁଇଁ ମିଶେଇ ଦଉଛେଁ। ଆଉ ବେଶୀ ଟାଇମ୍ ନାଇଁ ପକଉଁ, ନାଇଁ ଫୁଟଉଁ, କଷା ଲାଗ୍ବା। ଜଷ୍ଟ 2 ମିନିଟ୍ ଭିତରେ ହେଇଗଲାନ ଏଟାକେ। ତ ଏଥିର୍ଲାଗି ଚାଲୁନ୍ ପର୍ଛନା ରେଡ଼ି କର୍ମା ସିଆଡ଼େ। ଆଉ ପଣସ ତରକାରୀ ବି ସିଆଡ଼େ ଚାଲିଛେ। ତ ଡାଇରେକ୍ଟ ଏକା ମୁଇଁ ପ୍ରେସର୍‌ରେ କରିଦଉଛେଁ। ସକାଳ ଟାଇମ୍‌ଟା ଟାଇମ୍ ନାଇଁ ହୁଏ, ବହୁତ ହରବର ଥିସି, ତ ହେଥିଲାଗି ମୁଇଁ ପ୍ରାୟ ପ୍ରେସର୍‌ରେ ହିଁ ରାନ୍ଧସି। ଆଉ ଏଟା ଦେଖୁନ୍, ପ୍ରେସର୍‌ରେ ତେଲ, ସୋର୍ଷୋ ତେଲ ନେଇଛେଁ, ସେଥିରେ ପକାଲି ସୋର୍ଷୋ ଆଉ ଅଦା ଆଉ ଲେସୁନ୍‌ର ପେଷ୍ଟ ଦେଇଛେଁ। ପିଆଜ ତ ନାଇଁ ଖାଇବାର୍, ତ ନାଇଁ ଦେଇ। ଆଉ ଏଇଟା ଦେଖୁନ୍, ମତେ ରାନ୍ଧବାରଟା ଟିକେ ଅଡ୍ ହଉଛେ, କାଁ କରିକି ବଏଲେ ସିଆଡ଼େ ଦେଖୁନ୍, ଆଉ ମାଇକ୍ରୋୱେଭ୍ ଯେନ୍ ଅନା ହେଇଛେ, ସେଥିର୍ଲାଗି ସ୍ପେସ୍ ନାଇଁ ବନାବାର୍ ତେଲ୍, ବଏଲେ ଛୋଟ୍ ଅଛେ ଆମର୍ କିଚେନ୍, ତ ସେନେ ରଖିଦେଇଛେଁ ବେଲକେ ଅଡ୍ ହଉଛେ ମତେ ରାନ୍ଧବାରଟା ଟିକେ। ଆଉ ଏଇ ସାଇଡ଼୍‌ରେ ରଖିଦେଇଛେଁ ମୁଇଁ ଇଣ୍ଡକ୍ସନ୍‌କେ। ଆଉ ଇଆଡ଼େ ହଲ୍ଦି, ମିର୍ଚା ଗୁଣ୍ଡ, ଲୁଣ ସବୁ ଦେଇକିରି ମସଲା ଭାଜିଦେଲି। ଆଉ ସେଥିରେ ଦେଇଦେଲି ଗୁଟେ ଟମାଟୋ। ଆଉ ଛୋଟେ ଟମାଟୋ ନ, ବେଶୀ ଟମାଟୋ ଦେଲେ ଖଟା ଲାଗ୍ବା ପଣସ, ନାଇଁ ଭଲ୍ ଲାଗେ। ଆଉ ସେଥିରେ ପକେଇଦେଲି ମଟର୍ ଟିକେ, ଗ୍ରୀନ୍ ମଟର୍, ଆଉ ଯେନ୍ ଭାଜିକି ରଖିଥିଲି ଆଳୁ ଆଉ ପଣସ। ତ ଭଲସେ ଟିକେ ଚାଲୁନ୍ ଏଟାକେ ମିଶେଇ ଦେମା ମସଲା ସାଙ୍ଗେ। ଆଉ ବହୁତ ବଢ଼ିଆ ଲାଗ୍ବା। ଆଉ ନାଇଁ ଭାବୁନ୍ ଯେ ଏତ୍କି ହରବରେ କଲାଟା ନାଇଁ ଭଲ୍ ଲାଗେ ବୋଲିକିରି, ବହୁତ ଟେଷ୍ଟି ଲାଗ୍ସି, ଘାଏ ବନେଇ ଦେଖିବେ ଏନ୍ତିକିରି। ଆଉ ଏଥିରେ ମୁଇଁ ପକେଇଦେଲି ଟିକେ ସବଜି ମସଲା ଆଉ ଗରମ ମସଲା ଆଉ ଧନିଆ ପତ୍ର ଟିକେ। ଆଉ ଯଦି ପିଆଜ ଖାଉଛନ୍ ତ ଆପଣମାନେ ମିଟ୍ ମସଲା ବି ପକେଇ ପାରବେ, ଆଉ ଟିକେ ଟେଷ୍ଟି ଲାଗ୍ବା। ଆଉ ଆମେ ପିଆଜ ନାଇଁ ଖାର୍ମା ବଏଲେ ମୁଇଁ ହେଥିର୍ଲାଗି ଅଦା ଲେସୁନ୍ ପେଷ୍ଟ ଦେଇଛେଁ ଆଉ ମିଟ୍ ମସଲା ନାଇଁ ଦେଇ। ତ ଯେତ୍କି ମୁତାବିକ ଆପଣଙ୍କୁ ଗ୍ରେଭି ଦରକାର ସେତ୍କି ପାଣି ଦେବେ। ଆଉ ମୁଇଁ ହାଇ ଫ୍ଲେମ୍‌ରେ ଗୁଟେ ଆଉ ମିଡ଼ିୟମ୍ ଫ୍ଲେମ୍‌ରେ ଦୁଇଟା ସିଟି ଦେଇ ଦେଇଥିଲି। ଆଉ ତାର୍ପରେ ସେ କଡ଼େଇରେ ଏକା ଦେଖୁନ୍, ଏଇଟା ମୁଇଁ ଭାଜୁଛେଁ ଟିକେ ଫୁଲ୍ ବଡ଼ି। ଆଉ କାଁ କରି ଭାଜୁଛେଁ ଦେଖୁନ୍, ଆଉ ଏଟାକେ ଦେଲି ମୁଇଁ ଚାଣ୍ଟି ଶାଗ୍‌ରେ। ଆଉ ସେଥିରେ ଏକା ଦେଲି ସୋର୍ଷୋ, ଲେସୁନ୍ ଆଉ ଶୁଖା ମିର୍ଚା। ଆଉ ଟିକେ ଭଲ୍‌ସେ ପୁରା ଲେସୁନ୍ ଟିକେ ମୁଇଁ କୁଟି ଦେଇଥିଲି, ଆଉ ଟିକେ ଭଲ୍‌ସେ ଭାଜ୍ମା, ଯେନ୍ତା ତାର୍ ବାସ୍ନା ବଢ଼ିଆ ଆସ୍ବା। ଆଉ ଏଥିରେ ଟିକେ ମୁଇଁ ମିର୍ଚା ଗୁଣ୍ଡ ଦେଇ ଦେଇଛେଁ କଲର୍ ଲାଗି। ଆଉ ଇହାଦେ ପର୍ଛନା ପକେଇଦେଲି ଚାଣ୍ଟି ଶାଗ୍ ଉପରେ। ତ ଦେଖୁନ୍ ଫ୍ରେଣ୍ଡସ୍, ଇନେ ରେଡ଼ି ହେଇଗଲାନ ଆମର୍ ଚାଣ୍ଟି ଶାଗ୍। ଆଉ ସିଆଡ଼େ ପଣସ ତରକାରୀ ବି ରେଡ଼ି। ତ ଦେଖିକିରି ତ ଲାଗୁଛେ ଏକା ବଢ଼ିଆ ଲାଗ୍ବା ବାଗିର୍ କିନି କହୁନ୍, ବାକି ଟେଷ୍ଟି ବି ହେନ୍ତା ଅଛେ, ଟେଷ୍ଟ ବି ବଢ଼ିଆ ଲାଗ୍ସି। ଟ୍ରାଏ କରବେ, ବନେଇ ଦେଖିବେ ଏନ୍ତିକିରି। ଆଉ ସମସ୍ତଙ୍କୁ ତ ଭଲ୍ ଲାଗଲା ସେଦିନ, ଆଉ ମତେ ବି ଭଲ୍ ଲାଗଲା। ତ ଇନେ ରନ୍ଧାରୁନ୍ଧି ସରିଗଲାନ ମୋର୍, ଆଉ ଖାଇବାର୍ ଲାଗି ନିଜେ ବି ରେଡ଼ି ହେଇଗଲିନ। ଆଉ ଇନେ ପଣସ ତରକାରୀ ଦେଖୁନ୍, ମୁଇଁ ଆଜି ଆଉ ଡାଲି ନାଇଁ କରିନ, ଦୁହିଟା ମାନେ ଝୁଲିଆ ହେଇଛେ, ତ ହେଥିର୍ ଲାଗି ଏନ୍ତା ଦିନମାନକୁ ଡାଲି ନାଇଁ କଲେ ବି ଚଲି ଯାଏସି। ଯଦି ଟିକେ ଥିବା ଛୁଆମାନଙ୍କର୍ ଲାଗି ବଏଲେ ଆଉ ନାଇଁ କରେନ ମୁଇଁ। ଇନେ ଦେଖୁନ୍, ପଣସ ତରକାରୀ ବି ଆମର୍ ପୁରା ରେଡ଼ି। ଆଉ ପଣସ ବି ବହୁତ ବଢ଼ିଆ ଲାଗୁଥିଲା ପୁରା। ଏଟା ସ୍କୁଲ ଗଲା ବେଲକେ ଦେଖୁନ୍, ଯାଇ ହିଁ ନାଇଁ ପାରୁଥାଇ, ଏତ୍କି ମାକଡ଼ ଥିଲେ ବାହାରେ ଯେ। ଏଟା ଉପରକେ ଆସ୍ଲେ, ଆଉ ଉପରେ ଏଟା ଦେଇଥିଲି ବିସ୍କୁଟ ଟିକେ, ଭାଇଲି ଆଡ଼କେ ଆସ୍ଲେ ଯିମି ବୋଲିକିରି। ତଥାପି ବି ବହୁତ ଲେଟ୍ ହେଇଗଲା ଯିବାରଟା, ବାହାରି ହିଁ ତ ନାଇଁ ପାରଲେ। ଆଉ ଫ୍ରେଣ୍ଡସ୍, ମୁଇଁ ଯେନ୍ କହୁଥିଲି ମାଇକ୍ରୋୱେଭ୍ ଲାଗି ସ୍ପେସ୍ ନାଇଁନ ବୋଲିକିରି, ତ ଏଇଟା ଗୁଟେ ଷ୍ଟାଣ୍ଡ ଧରୁନ୍ ତ ସେ ଆନିଛନ୍ ଏକା ରଖବାର୍ ଲାଗି ସାଇଡ଼୍‌ରେ। ଆଉ ଜାଗା ତ ନାଇଁନ, ତ ହେଥିର୍ ଲାଗି ଇଟା ସେଟା ଚାଲିଛେ ଖୁଲାଖୁଲି ସବୁ ଟିକେ। ଆଉ କେନ୍ତା ହେବା କାଣା ଟିକେ ସେଟିଂ ସାଟିଂ କରୁଁ। ସୁବିଧା ତ ବିଲକୁଲ୍ ନାଇଁ ଲାଗବାର୍ ଇଆଡ଼େ ସିଆଡ଼େ ହେଇଗଲା ବେଲକେ। ତ ମୁଇଁ ଇଟା କରୁଥିଲି ଚା ଟିକେ। ଥଣ୍ଡା ତ ଜୋର୍ ହଉଛେ, ମଝି ଚା ଟିକେ ଟିକେ ନାଇଁ ପିଇବେ ବଏଲେ ନାଇଁ ଭଲ୍ ଲାଗବାର୍ ଏକା। ହେଥିର୍ ଲାଗି ଇନେ ଇଟା ଚା ଟିକେ କରୁଛେଁ। ଆଉ ଦେଖୁନ୍, ସେ ସିଆଡ଼େ ଆନୁଛନ୍ ନିଜେ। ଆଉ ମୁଇଁ ଇଟା ଦେଖିକିରି ହରବରିଆ, ବହୁତ୍ ହରବରିଆ, ହେଥିର୍ ଲାଗି ମୁଇଁ ଦେଖିକିରି ଆନ ବୋଲୁଥିଲି। ଆଉ ନିଜେ ଇଟା ଆଜି କରିଛନ୍ ଫୁଲକୁବି ତରକାରୀ। ମଝି ଦିନେ ଦିନେ ରାନ୍ଧସନ୍, ହେନ୍ତା କେବେ କେନ୍ତା। ଆଉ ଇନେ ଦେଖୁନ୍, ଇଟା ସେଟ୍ କରାହେଲା, ଇନେ ଏକା ରଖା ହେଲା ଇଟାକେ। ଆଉ କେନ୍ତା ଲାଗଲା କହେବେ। ଆଉ ଇନେ ଦେଖୁନ୍, ଇଟା ନେକ୍ସଟ ଦିନଟା। ତ ଲାଗି ପାଟିକରି ତାର୍ ମ୍ୟାଥ୍ ପ୍ରୋଜେକ୍ଟ କରୁଛେ ଇଟା ସ୍କୁଲରୁ ଆସିକରି, ତାର୍ ୟୁନିଫର୍ମ ବି ଚେଞ୍ଜ ନାଇଁ କରବାର୍। ତ ଇନେ ଇଟା ମୁଇଁ ଭିଡ଼ିଓ ଟିକେ କରୁଥିଲି। ଆଉ ପ୍ରୋଜେକ୍ଟ ତ ପ୍ରାୟ ଟାଇମ୍ ଏକା ଯାଉଛି ଏକ୍ଜାମ୍ ପାଖାପାଖି। କାଁ କରବେ ହେଲେ ଛୁଆମାନେ, ପ୍ରୋଜେକ୍ଟ ତ କରବାର୍ କେ ହିଁ ପଡ଼ବା। ଆଉ ତାର୍ ଡ୍ରଇଂଟା ବି ବଢ଼ିଆ ହେସି। ଏଟା ସବୁ ଦେଖୁନ୍ ପେଜ୍ ମାନେ। ତ ଏଟା ମୁଇଁ ଟିକେ ଦେଖୁଁ ତାରଟା ବଏଲି ବେଲକେ, ସବୁ କାହିଁ କରସ ବୋଲଛେ ବେଲକେ, ନାଇଁ ବେଟା ଦେଖା ଟିକେ କହୁଛେ। ଆଉ ଭଲ୍ ଲାଗ୍ସି ଇ ଜିନିଷ୍ ମାନେ ସବୁଦିନ୍ ଲାଗି ରହିଯିବା ବୋଲିକିରି ଏକା ମୁଇଁ ପ୍ରାୟ ଜିନିଷର୍ ଭିଡ଼ିଓଟା ହେଥିର୍ ଲାଗି ହିଁ କରିଥିସି। ତ ଏଟା ଦେଖୁନ୍, କେନ୍ଟା କାଣା ଏଟା ମତେ ସବୁ ବତଉଥିଲା। ଆଉ କେନ୍ଟା ତାର୍ ଫାର୍ଷ୍ଟ ପେଜ୍ ରହେବା, କେନ୍ଥିରେ କାଣା ଲେଖବା, ମୋର୍ ଆଉ ମନେ ନାଇଁନ ସେଟା, ଯାହା ଯାହା କହିଥିଲା ସବୁ। ତ ଏଟା ଥିଲା ତାର୍ ମ୍ୟାଥ୍ ପ୍ରୋଜେକ୍ଟ, ବାକି ପ୍ରୋଜେକ୍ଟ ମାନେ ସବୁ ସବମିଟ୍ ସରଲାନ। ଆଉ ଏଟା ଲାଷ୍ଟରେ ତାର୍ ମ୍ୟାଥ୍ଟା ଦେବାର୍ ଅଛି। ଆଉ ଛୁଆମାନେ ତ କରୁଛନ୍, ମୋର୍ ଛୁଆ ବୋଲିକି ନାଇଁ, ସମସ୍ତଙ୍କର୍ ଛୁଆମାନେ ଏକା ପରିଶ୍ରମ କରୁଛନ୍, ଆଉ ନାଇଁ କଲେ ତ ନାଇଁ ବି ହୁଏ। ତ ଏଇଟା ଥିଲା ମେନୁ କାର୍ଡ଼ ମ୍ୟାଥ୍ ପ୍ରୋଜେକ୍ଟର। ଆଉ କେତେ ପେଜ୍ ପୁରା, ଆଉ ଏଇଟା ସବୁ ପ୍ରିଣ୍ଟ କାଢ଼ି ଦେଇଥିତା, କହିଲି ଯେ ନାଇଁ ମା, ଏଇଟା ହାତେ ହିଁ କରବାର୍ ଅଛି ବୋଲଛେ। ଆଉ ସରିଗଲାନ। ତ ଇହାଦେ ଚାଲ୍ ଚେଞ୍ଜ ଚାଞ୍ଜ କର୍, ଗଧା ଖୁଆ କର୍ମା ବୋଲି। ଆଉ ଏଇଟା ଦେଖୁନ୍, ସବୁ ଆଇଟମ୍ ମାନଙ୍କର୍ ନାଁ ଏଇଟା ଅଛି ମେନୁରେ। ଆଉ ଫ୍ରେଣ୍ଡସ୍, ଇଟା ଥିଲା ସନ୍ଧ୍ୟା ଟାଇମ୍ରେ। ତ ଇନେ ଦେଖୁନ୍, ଚାଲିଛେ ଇଟା ଏମାନଙ୍କର୍। ଆଉ ଯାଇଥିଲେ ଇଟା ଭାଇ ବହେନ୍ ଆନିଛନ୍ ରୋଲ୍, ଆଉ ଇଟା ଚାଲିଛେ ତାକର୍ ଖାନା ପିନା। ଆଉ ବହୁତ ସୌକି ରୋଲ୍ଟା। ତ ଇନେ ସେମାନଙ୍କର୍ ଚାଲିଛେ ଖାନା ପିନା, ଆଉ ମୋର୍ ଲାଗି ବି ଆନି ଦେଇଥିଲେ ଏଟା ମଞ୍ଚୁରିଆନ୍ ଟିକେ। ତ ମୋର୍ଟା ମୁଇଁ ପଛେ ଟିକେ ଖାଏମି, ମତେ ଟିକେ ଯିବାର୍ ଥିଲା ବାହାର୍କେ, ତ ହେଥିର୍ଲାଗି ମୁଇଁ ଟିକେ ପଛେ ଖାଏମି ବୋଇଲି। ଏଟା ପାଖେ ବସିକିରି ଆମର୍ ଗପସପ ଟିକେ ଚାଲିଛେ। ତ ଇନେ ଇଟା ଆମେ ବାହାରି ଗଲୁନ ବାହାର୍କେ, ଆଉ ଟିକେ ମାର୍କେଟ ଯିବାର୍ ଥିଲା। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ହେତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ରହିଲି ଫ୍ରେଣ୍ଡସ୍, ବାଏ।